ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆଉ ଦେଖୁନ୍, ଇଟା ସକାଲୁ ସବୁ କପଡ଼ା ତାମାନେ କାଚି ଦେଇଥିନି ବୋଲଛନ୍, ଆଉ ଏଟାକେ ସବୁକେ ଶୁଖେଇ ଦଉଛେଁ, ଖରା ଖରା କରୁଛେ। ମଝି ମଝି ତ ଯେନ୍ ବର୍ଷା ଟିକେ ଟିକେ ହେଇ ଦଉଛେ ଆର୍ ଫେର୍ ଛାଡ଼ି ଦଉଛେ ଯେ ନି କହୁନ, ଯେନ୍ ଗରମ ଲାଗୁଛେ, ବାପରେ ବାପରେ। ଖରା ଦିନେ ଯେନ୍ତା ଗରମ ଲାଗ୍ସି, ପୁରା ହେନ୍ତା ଗୁଳୁଗୁଳି ହେଇକରି ବୋଲଛନ୍, ପୁରା ଯେତେ ଗରମ ହଉଛେ ଯେ ନି କହୁନ। ତ କିନି ଇଟା ସବୁ କପଡ଼ା ଲତା ଯେତେ କାଚିଥିନି କିନି ପୁର୍ ପୁର୍ କରି ଆନିକରି ଇଟା ସବୁକେ ଶୁଖେଇ ଶୁଖା ଦଉଛେଁ ବୋଲଛନ୍। ଆଉ ଇଟା ସକାଲେ ସ୍କୁଲ ଯାଇଥିଲେ ନ ଛୁଆମାନେ, ଆଉ ଇଟା ହେନ୍ତା 8 ଖଣେ ହେଇଥିଲା ନ ବୋଲୁନ୍ ତ, ମୁଇଁ ଗଧା ପଧା ନେଇ ସାରିଥିତାଲି। ଆଉ ଇଟା ସବୁକେ କପଡ଼ା ତାକେ ଶୁଖେଇ ଦେସି ବୋଇଲି, ଆଉ ତାପରେ ଯିମି ଗଧା ପଧା କରମି ବୋଇଲି, ଆଉ ପହଲା ଇଟା ଶୁଖେଇ ଶୁଖା ଦଉଛେଁ। ମିଷ୍ଟର ଯାଇଥିଲେ ଇଟା ଗାଧି, ଆଉ ମିଷ୍ଟର ଗାଧି ସାରଲେନ, ଆଉ ପୂଜା ଲାଗି ଫୁଲ୍ ଫୁଲା ଯୁଡ଼େ ତୁଲି ଦେଇଛ କାଁ ବୋଇଲେ ଯେ ହଁ ବୋଇଲି। ଆଉ ହେଟା ଫୁଲ୍ ଫୁଲା ତୁଲି ଦେଲାକେ ମିଷ୍ଟର ହେଟା ଗଧା, ପୂଜା ପୂଜି ଟିକେ କରିଦେଲେ, ଆଉ ହେଟା ଅଫିସ୍ ପଲାଲେ। ତାର୍ ପରେ ମୁଇଁ ଗଲି, ଇଟା ଗାଧି ପାଧି କରି ଆସ୍ଲି ବୋଲଛନ୍। ଆଉ ଭାତ ପାଣି ଟିକେ ବସେଇ ଦେଇଥିଲି ନ, ଆଉ ଗୁଟେ ଆଡ଼େ ଡାଲି ବସେଇ ଦେଇଥିଲି। ଆଉ ଇଟା ପଲେଇ ଆସ୍ଲି ମଖା ଘସା କରବାର୍ ଲାଗି। ଏତେ ଗରମ ଲାଗୁଛେ ଯେ ଇହାଦେ ଗାଧି କରି ଆଇଛେଁ ବି ଆର୍ ବୋଲଛନ୍ ଝାଲ୍ ଯେ ଝାଲ୍ ଯେ କାଣା ବାଗିର୍ ପୁରା ରହି ବିଲକୁଲ ନି ହେବାର୍। ଫ୍ୟାନ୍ ନି ଚଲାଲେ ତ ବିଲକୁଲ ରହି ଏକା ନାଇଁ ପାରନ୍, ଝାଲ୍ ପୁରା ସେ ଝାଉଁ ମାରିଦେବା ନିକେଁ, ପୁରା ହେତେ ଗରମ ହଉଛେ। ତ ଦେଖୁନ୍, ଇଟା ମୁଇଁ ମ୍ୟୁଜିକ୍ ଟିକେ ଲଗେଇ ଦେଇଛେଁ ଆର୍ ନିକେଁ ଗାଉଛେଁ, ମୋର୍ ଟାଇମ୍ ପାସ୍ ଇଟା ଏ। ଆଉ କେହି ନି ଥିଲା ବେଲକେ ଏନ୍ତା ମୁଇଁ ଗୀତ ଲଗେଇ ଦେସି, ମନ୍ ମନସା ଗୀତ ଶୁନୁଥିସି ବୋଲଛନ୍, ଇଆଡ଼େ କାମ୍ କରୁଥିସି। ଦୁଇଟା ଜିନିଷ୍ ସବୁବେଲେ ଏକା ପାରେକେ ଦୁଇଟା ଜିନିଷ୍, ଯେନ୍ଟା ନାଇଁ କରବାର୍ କଥା ସେଟା କରସି ମୁଇଁ। ଆଉ ଯଦି ନା ମ୍ୟୁଜିକ୍ ଶୁନି ଶୁନି ନା ମୁଇଁ ରନ୍ଧା ବଢ଼ା କଲେ ବି ନିକେ ମତେ ଭଲ୍ ଲାଗ୍ସି, ଆଉ ମୋର୍ ରନ୍ଧା ବଢ଼ା ଟିକେ ବେଶୀ ଭଲ୍ସେ ହେସି କେଁ ବଲସି। ଆଉ ଇଟା ହେନ୍ତା ଏକ୍ଲା ଥିଲେ ଏକା ନିକେ ମୁଇଁ, ମୋର୍ ସାହାରା ହେଲା ତାର୍ ମାନେ ମ୍ୟୁଜିକ୍। ଇଟା ମୁଇଁ ଦେଖୁନ୍ ଗୀତ ଶୁନୁଛେଁ ଆଉ ଆକ୍ଟିଂ କରୁଛେଁ ମିରର୍ ଦେଖିକରି, ହେନ୍ତା ମଝି ମଝି ମୋର୍ ଚାଲିଥିସି ନ, ଡ୍ୟାନ୍ସ ବି କରିଦେସି ଘାଏ ଘାଏ ଘରେ ଥିଲେ। କେହି ନି ଥିଲେ କାଁ କରବେ ଆରୁ, ଏକ୍ଲା ଏକ୍ଲା ଲାଗ୍ସି ନ। ତ ସେଟା ଗୁଟେ ମନ୍ ଏଇଟା କରସି ଆରୁ ଏଙ୍ଗେଜ୍ କରସି ତାର୍ ମାନେ। ବାକି ସବୁବେଲେ ତ କାମ୍ ବି କାମ୍ କରବେ। କେତେବେଲେ ନିଜର୍ ମାନେ ବଡିକେ ବି ଆକ୍ଟିଭ୍ କରବାର୍ ଲାଗି ନିଜର୍ ଇଚ୍ଛା ଯାହା ଲାଗ୍ସି ନା ତାହା ବି କରବାର୍ କଥା। ତ ମୁଇଁ ହେନ୍ତା ବୋଲଛନ୍, ଯେତେବେଲେ ମୋର୍ ଇଚ୍ଛା ଯେନ୍ଟା ମୁଇଁ ସେଟା କରସି। ମୋର୍ ଇଚ୍ଛାର୍ ମାଲିକ୍ ମୁଇଁ। କିନ୍ତୁ କେହି ନି ଥିଲା ଟାଇମ୍ରେ, ଆଉ ସମସ୍ତେ ଥିଲା ଟାଇମ୍ରେ ସେମାନଙ୍କର୍ ହିସାବରେ ମୁଇଁ, ସେମାନେ ଯାହା କହେସନ୍ ମୁଇଁ ତାହା କରସି। ହେନ୍ତା ବି ନାଇଁ ଯେ ଭୁଲ୍ ବି କହିଦେଲି, ଆପଣମାନେ ଭୁଲ୍ ବି ବୁଝବେ ଏଟାକେ। କିନ୍ତୁ ନାଇଁ, କହେବାର୍ ଲୋକ୍ କିଏ ଅଛି? ମିଷ୍ଟର ଅଛନ୍, ମୋର୍ ଛୁଆମାନେ ଅଛନ୍, ତ ସେମାନଙ୍କର୍ ଖୁସିରେ ମୋର୍ ଖୁସି। ଯେନ୍ତା କି ଆପଣମାନଙ୍କୁ ମୁଇଁ ସବୁବେଲେ ଭିଡ଼ିଓରେ କହେସି, ସେମାନେ ଯେନ୍ଥିରେ ଖୁସି ମୁଇଁ ବି ସେଥିରେ। ତ ଦେଖୁନ୍, ଏଇଟା ମୁଇଁ ମସ୍ତ ଡ୍ୟାନ୍ସ କରିଦଉଛେଁ। ଆଉ ଇହାଦେ ଯିମା ଫେର୍ ରନ୍ଧା ବଢ଼ା କାଣା କାଣା ସବୁ କର୍ମା। ବିଜି ସିଡ୍ୟୁଲ୍, ସକାଲ ସକାଲ ଏତ୍କି ବାହାର କରି ବଡିକେ ୱାର୍ମ ଅପ୍ କରିଦେଲି। ଏଇଟା ଦେଖୁନ୍, ନାଚି ନୁଚା ଟିକେ ପକାଲି ଆଉ। ତାପରେ ଏଇଟା ଦେଖୁନ୍, ଭାତ ହେଇଯାଇଥିଲା ନ। ତାପରେ ଏଇଟା ଜହ୍ନି ସନ୍ତୁଳା ଟିକେ କରିଥିନି। ଛଅଟା ଜହ୍ନି ଆଣିଥିଲେ, ବଡ଼ ବଡ଼ଟା ବୋଲଛନ୍। ମାଖନ୍ ମୁଖନା କିଛି ନି ପକେଇ ଯେ ଦେଖୁନ୍ କେତେ କମ୍ ହେଇଗଲା, ପୁରା ଟିକେ ନ ହେଇଗଲା, ପଖାଲ କରିଛେ ଆଜି। ତାପରେ ଆଉ କିଛି କିଛି ଆପଣମାନଙ୍କୁ ଦୁଇପହରେ ଆଉ ନାଇଁ ଦେଖି, ବହୁତ ମାନେ ଏଇଟା ଲାଗୁଥିଲା, କେନ୍ତା ଗୋଟେ ଲାଗୁଥିଲା ବୋଲୁନ୍ ତ, ମାନେ ଥଣ୍ଡା ବି ହେଇଯାଇଛେ, ଭଲ୍ ନାଇଁ ଲାଗବାର୍ ବେଲେ କିଛି ନି ଦେଖେନ। ତାପରେ ଏଇଟା ଇସା ବେଟା ଯାଉଥିଲା ଏଇଟା ଟିଉସନ୍, ତ ତାର୍ ବାପା ଆସିଥିଲେ ନ, ତ ତାର୍ ବାପା ଏଇଟା ନେଇକରି ଯାଉଛନ୍ ଟିଉସନ୍ ତାହାକେ ଛାଡ଼ବାର୍ ଲାଗି। 6 ବଜେ ଯାଏସି ଟିଉସନ୍, 6ରୁ 7:15, 7:20 ହେନ୍ତା ବି ହେଇଯାଏସି। ଏଇଟା ଆମର ସେ ପାଖର ସେ ଦାଦା ଘରର୍ ଏଇଟା ବାବୁ ନିନି ଦେଖୁନ୍ ତ, ବାବୁ ଏଇଟା ରୁଷିଛନ୍। କାଁ ହେଲା ଯେ ରୁଷିଛନ୍ କହେମି, ଦିଶା ଯେନ୍ ରାକ୍ଷୀ ବାନ୍ଧିଥିଲା ନା, ଉପରୁ ସେଟା ଛିଡ଼ିଗଲା, ହିଟିଗଲା। ସେ ପୁତଲି ବାଲା ଥିଲା ତ ସେଥିର ଲାଗି ଦିଦି ମତେ ଏନ୍ତାଟା ବାନ୍ଧଲା ବୋଲିକିରି। ବେଲେ ଏଇଟା ତିନି ଜଣ ଯାକ ବନ୍ଧା ବୁନ୍ଧି ହଉଛନ୍ ଦେଖୁନ୍। ତ ସାଙ୍ଗମାନେ, ଏଇଟା କିନି ଇହାଦେ ଟାଇମ୍ ହେଇଗଲାନ 9 ପାଖାପାଖି, ଆଉ ମୁଇଁ ଏଇଟା ରନ୍ଧା ବଢ଼ା ବି ବସାଲିନ। ଆଉ ମୋର୍ ଆବାଜ ଆପଣମାନଙ୍କୁ ଟିକେ ଅଲଗା ଶୁଭୁଥିବା ନାଇଁ? ଥଣ୍ଡା ହେଇଯାଇଛେ, ଜୋର୍ ଥଣ୍ଡା, ଖାସି ବି ହେଇଯାଇଛେ, ଆଉ ନିକେ ପୁରା ନାକ୍ ସୁର୍ ସୁର୍ ହଉଛେ ବୋଲଛନ୍, ଆଉ କଞ୍ଚା ପାନି ପୁରା ଥିପି ପଡୁଛେ। ପାଣିପାଗ ଟିକେ ଇଆଡ଼ୁ ସିଆଡ଼ୁ ହେଇଗଲା, ଆରୁ ଘରୁ ଟିକେ ହେନ୍ତା ଖାସି ଖାସି ହଉଥିଲି ନ ବୋଲୁନ୍ ତ, ବାକି ଟିକେ ହେଇଗଲା। ଆଉ ରାକ୍ଷୀ ତ ଏଇଥର ଟିକେ ମାନେ ମୋର୍ ଭଉଣୀମାନେ ନେଇ ଆସିଥିଲେ ଯେ ଟିକେ ସେ ଆମର୍ ସିଦ୍ଧି ମମିର୍ ଲାଗି ବୋଲଛନ୍, ମୁଇଁ ସବୁବେଲେ କହୁଥାଏନ। ହେନୁ ବୋଲଛନ୍, ଆଜି ନାଇଁ ମୋର୍ ସିଦ୍ଧି ମମି ନାଇଁ ଆସବାର୍ ଯେ, ସିଦ୍ଧି ନାଇଁ ଆସବାର୍ ଯେ, ଘର୍ ମେଲା ମେଲା ଲାଗୁଛେ ଇହାଦେ। ନାହେଲେ ତିନି ଜଣ ଯାକ ମାର୍ ଲାଗି ଯାଉଥିତେ ଯେ, ମାର୍ ଲାଗି ଯାଉଥିତେ, ଖେଲୁଥିତେ, କେତେ ରଡ଼ା କିରକିରା ଇହାଦେ ସୁତ୍ତାନ ବୋଲିକିରି କେତେ ଥର ମୋର୍ ମା'କେ କହିଛେଁ ପୁରା ବୋଲଛନ୍। ଆରୁ ଘରର୍ ରୋନକ୍ ଆର୍ କାଣା ଯେ, ଛୁଆମାନେ ଏକାନ, ଛୁଆମାନେ ଖେଲବେ, ରଡ଼ବେ, ମାର୍ ଲାଗବେ, ସେଥିରେ ତ ଘର୍ ଉଠବା ପଡ଼ବା, ସେଟା ଗୁଟେ ବହୁତ ବଡ଼ ଖୁସି ଏ। ବେଲେ ବୋଲଛନ୍, ଯେଭେ ଗଲେ ଆମେ ସାଙ୍ଗେ ଯାଏସୁଁ, ଇଥର ନି ଯାଇ। ବେଲେ ଛୁଆମାନେ ବି ଟିକେ ଇଟା ହଉଥାନ୍ ବୋଲୁନ୍ ତ, ମତେ ପୁରା ଥଣ୍ଡା ଲାଗି ଭଲ୍ ନାଇଁ ଲାଗ୍ବାର୍। ଆରୁ ଆଗ୍କେ ଫେର୍ ନୂଆଖାଇ ଆସୁଛେ, ନୂଆଖାଇ ତ ଅଛେ ତାଲି, ଜନ୍ମାଷ୍ଟମୀ ଆସୁଛେ, ଆଉ ଅଗଷ୍ଟ 15। ଜନ୍ମାଷ୍ଟମୀ ଆର୍ ଅଗଷ୍ଟ 15 ଗୁଟେ ଦିନ ପଡୁଛେ ଇଥର। ଅଯଥା ଛୁଟି ଗୁଟେ ମାର୍ ଗଲା ବୋଲୁନ୍ ତ। ଆଉ ବିଶ୍ୱକର୍ମା ପୂଜା ବି ରବିବାର ଦିନ ପଡୁଛେ। ହେଟା ଗୁଟେ ଛୁଟି ମିଲଥିତା, ନାହେଲେ ଯଦି ସୋମବାର ହେଇଥିତା ବେଲେ, ହଁ, କି ଶନିବାର ହେଇଥିତା ବେଲେ ଏକ୍ସଟ୍ରା ଛୁଟିଟେ ମିଲଥିତା, ସେଟା ବି ନାଇଁ ମିଲେ। ଆଗ୍କେ ବଢ଼ିଆ ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଆସବାର୍ ଅଛି। ଯଦି ଆପଣମାନେ ମୋର୍ ଚ୍ୟାନେଲ୍କେ ଲାଇକ୍ ନାଇଁ କରବାର୍ ତାଲି ବେଲେ ଲାଇକ୍ କରିଦଉନ୍, ଆଉ ଯେମାନେ ନୂଆ ଅଛନ୍ ଆଉ ସବସ୍କ୍ରାଇବ୍ ନାଇଁ କରବାର୍ ତାଲି ବେଲେ ସବସ୍କ୍ରାଇବ୍ ବି କରିଦଉନ୍। ଆଗ୍କେ ବଢ଼ିଆ ବଢ଼ିଆ ମାନେ ଭିଡ଼ିଓ ଅଛେ। ଆଗ୍କେ ନା ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି କାଣା ହେବାର୍ ଅଛେ, କାଣା ନାଇଁ। ଆଉ ମୁଇଁ ଇହାଦେ ସସ୍ପେନ୍ସ ରଖିଥିସି, ପଛେ କହେମି କାଣା ଗୁଟେ ହେବାର୍ ଅଛେ। ଭଲ୍ ଜିନିଷଟେ, ଖୁସି ଜିନିଷଟେ ତାର୍ ମାନେ। ପାଠ ପଢ଼ା ଚାଲିଛେ ଇଟା ଆମର୍ ଦିଶୁ ଆଉ ଇସୁର। ଇସା ବେଟା ଯାଇକରି ବାଟର୍ ଘରେ ପଢୁଛେ ଏନ ଟେବୁଲରେ। ଆଉ ଦିଶୁ ଇଟା ମ୍ୟାଥ୍ସ କରୁଛେ, ଟାସ୍କ ଦେଇଛନ୍ ଯେ। ହେଇଯିବା ନା, ଏକ, ଦୁଇ, ତିନି, ତିନିଟା ନା ଅଛି। ହଁ, ସରିଯିବା ତାପରେ। ହଁ। ତ ହେନ୍ତା ବୋଲଛନ୍, ଆଉ ବସେଇଛେଁ ଏଟା ଭାତ ଆଉ ଡାଲି ବସେଇଛେଁ। ଭାତ ଆର୍ ଟିକେ ହେଲେ ହେଇଯିବା। ଆଉ ମୁଗ ଡାଲି ବସେଇଛେଁ, ମୁଗ ଡାଲି ତ ଜଲ୍ଦି ହେଇଯାଏସି ଏକା। ମୁଇଁ ନି କେତେ କେତେ ଜିନିଷ୍ କାଣା କାଣା ଭାବିଥିସି ଆପଣମାନଙ୍କର୍ ସାଙ୍ଗେ ସେୟାର କରମି, ଆପଣମାନଙ୍କର୍ ସାଙ୍ଗେ କଥା ହେମି ବୋଲିକିରି, ବାକି ନା, ପାସରି ଦେସି। ଆଉ ଫେର୍ ନି ହେଲା ବେଲକେ ସୋର୍ ହେବା ବୋଲଛନ୍। କାଣା କରବି, ହେନ୍ତା ହେସି। ଗୁଟେ ସର୍ଫ ନି ହେବା। ହେବା ଯେ, ଠିକ୍ ମେଥଡ଼ ପକା, ହେବା ଯେ। ବେଲେ ବୋଲଛନ୍, ଯାଇଥିନି ଯେନ୍ ହେଟା ଆନଲି କିନି, ବେଲେ ଏକ୍ଚୁଆଲି ନିକେ ଗୋଟେ ଟପ୍ଟେ ଥିଲା, ମୋର୍ ଟପ୍ ଯୁଡ଼େ ଥିଲା, ତ ମୋର୍ ମଝିଆ ଭଉଣୀ ଘିନି ଦେଇଥିଲା ସେଟା। ବେଲେ ସେଥିର ଏକ୍ଚୁଆଲି ଏନ୍ତା ଝୁମକା ଆନମି ବୋଲଥିନି, ଏନ୍ତା ଝାଲେର୍ ନି ଲାଗିଥିସି କେଁ, ଏନ୍ତା ଝାଲେର୍ ଆନମି ବୋଲଥିନି। ତାପରେ ବୋଲଛନ୍, ଦେଖଲି ଯେ ସବୁ ବୋଲଛନ୍ କେନ୍ଟା 18,000, କେନ୍ଟା 19,000। ସୁନାର ତ ଇହାଦେ ଏତେ ରେଟ୍ ବଢ଼ିଛେ ଯେ ନି କହୁନ୍ ନ। ତାପରେ ବୋଇଲି, ହେ ଖାଲି ଝୁମକା ନେମି ଯେ ହେତ୍କି ଦେମି, ଯାହା କାନଟା ଗୁଟେ ନେଇ ଯାସି ବୋଇଲି, ଆର୍ କାନଟା ଗୁଟେ ଧରି ଆସଲି। ଆଉ ଆଉ ଦୁଇଟା ବଚିଲା। ହଁ। ଆଉ ହେଟା ଯେନ୍ ସଲ୍ଭ କରିଲେ ବାନ୍ଧି, ହେଟା ସଲ୍ଭ ହେଇଗଲା। ହଁ। ଆଉ ଗଣ୍ଡାରାମ ନେଇକେ, ଗଣ୍ଡାରାମ ଭଲ୍ ରେଟ୍ରେ ଦେସନ୍, ଆଉ ଭଲ୍ ମାନେ, ତାର୍ ସୁନା ରୂପା କ୍ୱାଲିଟି ବି ଭଲ୍ ଥିସି। ଆମେ ତ ପ୍ରାୟ ବେଲେ, ମୋର୍ ମଝିଆ ଭାଇର୍ ବିହା ବେଲୁ କିନି ହେନୁ ଏକା କାରବାର୍। ତ ଆମର୍ ପ୍ରାୟ ଚିରୁପାଲି ଆଡ଼ୁ ନା ପ୍ରାୟ ଲୋକ୍ ଗଣ୍ଡାରାମ ନିକେ ଯାଏସନ୍, ତ ଗଣ୍ଡାରାମ ଭଲ୍ ଜୁଏଲର୍ସଟେ, ତ ସେଥିର୍ ଲାଗି। ଆଉ ହେଥିର୍ ଲାଗି ବରପାଲିରେ ଦେଖୁନ୍, ବରପାଲିକେ ଯେଇଛେଁ ସେ ସେତ୍କି, କାଁ ହେଲା ଯେ ନି କର୍ମି ବୋଇଲି, ଆର୍ ହେଟା ଯେଇଥିଲି ଆର୍ ଆନ୍ଲି ହେଟା। ଆଉ ବଳା, ଦୁଇ ଛୁଆର୍ ଲାଗି ବଳା ହେଟା। ସେ ପ୍ଲାଷ୍ଟିକ୍ ଚୁଡ଼ି ମାନେ ଘିନିଦେବେ ବେଲେ ବୋଲଛନ୍, ଭାଙ୍ଗି ଭାଙ୍ଗି ଦଉଛନ୍। ଏଟା ପିନ୍ଧିଥଉନ୍ ଯେତେ ଦିନ ପିନ୍ଧବାର୍ କଥା, ଫିର୍ ଖରାପ ହେଲେ ଫେର୍ ଚେଞ୍ଜ କର୍ମା ନ। ଇହାଦେ ଯିମି ତରକାରୀ ଟିକେ ରାନ୍ଧମି, ଏଟା ପନିର୍ ଟିକେ ଦେଇଛନ୍ ଆଜି, ପନିର୍ ଟିକେ ରାନ୍ଧମି, ତରକାରୀ କରମି। କାଲି ନା ଆପଣମାନଙ୍କୁ ଆଉ ଦେଖେଇ ନାଇଁ ପାରିନ। କାଲି ମୁଇଁ କରିଥିଲି ଚିଲି କୁବି କରିଥିଲି, ଫୁଲକୁବିକେ ଚିଲି କରିଥିଲି। ଆଉ କାଲି ତ ରନ୍ଧାବଢ଼ା ମୁଇଁ କିଛି କିଛି ସେୟାର ନାଇଁ କରିପାରି। ତ ଆର୍ ନା ମତେ ଏନ୍ତା ଲାଗ୍ସି, ସେମ୍ ଜିନିଷ୍, ସେମ୍ ମସଲା, ସେମ୍ ତେଲ, ସେମ୍ ସବୁ ଜିନିଷ୍ ଥୁଇ ଦେଇଥିବେ, ଆଉ ତିନ୍ ଜନ୍କେ ରାନ୍ଧବାର୍ ଲାଗି କହେବେ। ତିନ୍ ଜନ୍କେ ଯେନ୍ ରାନ୍ଧବାର୍ ଲାଗି କହେବେ କିନି, ସେ ତିନ୍ ଜଣଙ୍କର ରନ୍ଧା ପୁରା ଡିଫରେଣ୍ଟ ଲାଗ୍ବା, ପୁରା ଡିଫରେଣ୍ଟ। କାହାରଟା ପୁରା ସମାନ ନି ଲାଗେ। ନାହେଲେ ଦେଖୁନ୍, ସମାନ ପନିର ଦେଇଥିବେ, ସମାନ ତେଲ୍ ଦେଇଥିବେ, ସମାନ ମସଲା ଦେଇଥିବେ, ସମାନ ଟାଇମିଂ ବି ଦେଇଥିବେ, କିନ୍ତୁ ତିନି ଜଣଙ୍କରଟା ଅଲଗା ଟେଷ୍ଟ ହେବା। ସେଟା ଗୁଟେ ହାତର ଯାଦୁ ବଲସନ୍ ନା, ହେନ୍ତା। ମୁଇଁ ଇନ ରାନ୍ଧସି ନା ଯେ ଅଲଗା ଗୁଟେ ଟେଷ୍ଟ ଲାଗ୍ସି, ଗାଁକେ ଯିମି ରାନ୍ଧମି ବେଲେ ଗୁଟେ ଅଲଗା ଟେଷ୍ଟ ଲାଗ୍ସି, ଆଉ ବରପାଲି ଯିମି ବେଲେ ରାନ୍ଧମି ବେଲେ ଗୁଟେ ଅଲଗା ଟେଷ୍ଟ ଲାଗ୍ସି। ସମାନ ଜିନିଷ୍ ନାହେଲେ। ଦେଖୁନ୍, ଏତ୍କି ଦେଖୁନ୍, ମୁଇଁ ଇନ ନିକେ ମସଲା ଟିକେ ମିଡ଼ିଲ୍ ଭାଜସି, ମାନେ ଅତି ପୁଡ଼ପୁଡ଼ା କରି ନି ଭାଜେ କି ଅତି କଞ୍ଚା କରି ନି ଭାଜେ। ଆମର୍ ଗାଁରେ ଯେ ନିକେ ଟିକେ ନ ମସଲା ଭାଜସନ୍, ବେଶୀ ନାଇଁ ଭାଜନ୍, ବଲସନ୍ କି ଯଦି ପୁରା ବେଶୀ ଭାଜି ଦେଲେ ନା ଟେଷ୍ଟ ନି ଲାଗେ ବଲସନ୍। ତ ସେନ ସେନ୍ତା ହିସାବରେ ରାନ୍ଧସି। ଆଉ ବରପାଲି ଗଲେ ନିକେ ମୋର୍ ବାପାକେ ଟିକେ କଡ଼ା ମସଲା ପସନ୍ଦ ତାଙ୍କୁ, ହେଁ। ସେ ଟିକେ ତାଙ୍କର୍ ମାନେ ଆଗ୍ରୁ ନ ତାଙ୍କର୍ କଡ଼ା ମସଲା ଟିକେ, ମାନେ ମସଲା ଟିକେ ଭଲ୍ କରି ଭଜା ହେଇଥିବା, ମାନେ ଟେଷ୍ଟି ଦିଶୁଥିବା ସେଟା। ତ ସେ ମୋର୍ ବାପା ବହୁତ ପସନ୍ଦ। ତ ସେନ୍କେ ଗଲେ ମୁଇଁ ଟିକେ ମସଲା ଅଧିକା କରି କଷସି। ତ ହେ ମସଲା କଷବାରୁ ଏକା ଟେଷ୍ଟ ଚେଞ୍ଜ ହେସି ବୋଲଛନ୍। ତ ହେନ୍ତା ହେସି। ଆରୁ ସେଦିନ ଯେନ୍ ଆପଣମାନଙ୍କୁ ଦେଖାଲି, ପିଆଜ ଭାଜୁଥିଲି ମାଂସ ରାନ୍ଧବାର୍ ଲାଗି। ଆକ୍ଚୁଆଲି ବାପା ଆନିଥିଲେ ହେଟା ମାଂସ, ତ ମାଂସ ରାନ୍ଧମି ବୋଲୁଥିଲି, ଆଉ ହେଟା ପିଆଜ ଭାଜୁଥିଲି, ଆଉ ମସଲା ମସଲି ସବୁ ବଟା ହେଇକି ରେଡ଼ି କରା ହେଇଥିଲା ନ। ଆଉ ତାପରେ ହେଟା ଭାଇ ସାଙ୍ଗେ ହେଟା ପଲାନୁ ଜୁଏଲର ସାଡ଼େ ଟିକେ ବେଲେ ବୋଲଛନ୍। ଆଉ ଆମେ ଆଇଲା ବେଲକେ ମା ରାନ୍ଧି ସାରିଥିଲେ ନ। ଆମେ ଆଇଲା ବେଲକେ 12:30, 1 ଖଣେ, ହଁ, 1 ପାଖାପାଖି ହେଇଥିଲା ନ। ବେଲେ ମା ରନ୍ଧା ବଢ଼ା ସବୁ ସାରି ଦେଇଥିଲେ ନ ବୋଲଛନ୍। ଆଉ ହେଟା ଆଉ ସେୟାର ନାଇଁ କରିନ ଆପଣମାନଙ୍କର ସାଙ୍ଗେ, ଖାନା ପିନା ଆଉ କିଛି କିଛି ସେୟାର ନାଇଁ କରିନ। ତାପରେ ବୋଲଛନ୍ ଖାଇଦେଲି କେ ମତେ କେନ୍ତା ଗୁଟେ ଲାଗିଗଲା, ଶୁଇ ପଡ଼ଲି। ଶୁଇ ପଡ଼ଲି ଆର୍ ଉଠଲା କେ ହେଟା ଆମେ ଯେନ୍ ବାହାରି କରି ଆସ୍ଲୁ ତ ଆପଣମାନଙ୍କୁ ହେଟା ଦେଖାଲି। ବୁଆ, ଯେନ୍ ଭିଡ଼ ଯେ ନାଇଁ କହୁନ୍ ନ। हो गया टास्क तुम्हारा? टास्क हो गया खत्म? ବ୍ୟାଗ୍ ପ୍ୟାକ୍ କରି କରି। ରେଡି। ପାନି ବୋତଲ ଭରି କରି, ବ୍ୟାଗ୍ ପ୍ୟାକ୍ କରନି, ପାନି ବୋତଲ ଭରଲି, ଆଉ ଫେର୍ ବୁଟ୍ ବାହାର କଲି, ସାର୍ଟ ପ୍ୟାଣ୍ଟ ବାହାର କଲି। ତ ଦେଖୁନ୍, ଏଇଟା ଭାତ ବସେଇଛେଁ, ଆଉ ନା କମ୍ ରାନ୍ଧୁଛେଁ ଆଜି, ବେଲେ କାଣା କି ମତେ ଭୋକ୍ ନି ଲାଗବାର୍, ଖାଇଲେ ଖାଇମି, ନାହେଲେ ନାଇଁ। ବେଲେ ସେଥିର ଲାଗି ଏଇଟା କମ୍ ଚାଉଲ ଲଗେଇଛେଁ। ଆଉ ଇଆଡ଼େ ଡାଲି ଦେଖୁନ୍, ଡାଲି ହେଇଗଲାନ, ଆଉ ଭାତ ଟିକେ ହେବା, ତ ହେଇଗଲେ ତାପରେ ଗାଲି ଦେମିନ। ଏଇଟା ଦେଖୁନ୍, ଏଇଟା ମସଲା ଭାଜୁଛେଁ ଆଉ ପନିର ପୁନରା ଛାନି କରି ରଖିଦେଲିନ। ଆଉ ଏଇଟା କିନି ଖାଲି ପିଆଜ ଆଉ ଅଦା ଲେସୁନ୍ ପେଷ୍ଟକେ ଏଇଟା ଭାଜୁଛେଁ। ତ ଏଇଟା ଦେଖୁନ୍, ଅଦା ଲେସୁନ୍ ପେଷ୍ଟ କରି କରି ରଖିଛେଁ ଆଉ ଏଇଟା ପନିରକେ ପୁରା ଛାନି ଛୁନା କରି ରେଡ଼ି। ମସଲା କଷିଦେଲେ, ତାପରେ ପନିର ପକେଇଦେଲେ, ସରଲା ପନିର ତରକାରୀ। ବହୁତ ଟେଷ୍ଟି। ମୋର୍ ହାତ ରନ୍ଧା ପନିର ତରକାରୀକେ ବହୁତ ପସନ୍ଦ ଛୁଆମାନଙ୍କର ମୋର୍। ତ ଦେଖମା ଚାଲୁ ନିଶା କାଁ କରୁଛେ। ତ ଦେଖୁନ୍, ଏଇଟା ଇଶା ପଢୁଛେ, ଲେଖା ଲୁଖି ତାର ଚାଲିଛେ। ଟାଇମ୍ ଦେଖୁନ୍, ଟାଇମ୍ ହେଇଗଲାନ 9:20। ଲେଖା ପଢ଼ା ତାର ଚାଲିଛେ, ସ୍କୁଲ ଟାସ୍କ କରୁଛେ ଏଇଟା। ଉଲ୍ଟା ଶିବା ଦିଶୁଛେ। ତୁଇ ତ ସବୁ ଜିନିଷକେ ଖାଲି ବାହାନିଲୁ ରେ ଦିଶୁ ବେଟା। ସବୁ ଜିନିଷ, ଦିଦିର ସବୁ ଜିନିଷକେ ବାହାନିବାର କାଁ ଜରୁରତ ଅଛି କହ? ତୁଇ ସିଧା ସି ଲେଖ ନା। ଦିଦିର ଟିକେ ଏତେ କାଁ ମୁଡ୍ ଫେଲଉଛୁ? ହେ ଭଗବାନ, ଉ କେ ସି ଲେଖୁଛେ। ଉ କେ ସି କେନ୍ତା ଲେଖଲା? ଉ କେ ତ ଉ ବାଗିର ଲେଖୁଛେ। ନାଇଁ ସେ। ଏ ଦେଖ, ଉ କେ ଉ ବାଗିର ଲେଖିଛେ। ଆର୍ କେନ୍ତା ଲେଖସନ୍? ହଁ, ହରବରରେ ଲେଖଲା ବେଲକେ ହେନ୍ତା ହେଇଯାଏସି। ହରବର କାହା ଲାଗି ହେବା ସେଥିରେ? ହଁ, ଟାସ୍କ ବହୁତଟେ ଦେଇଥିଲେ ହରବର ହେଇକରି ନି ଲେଖେ କେଁ? नहीं। चिल से लिखने का, आराम से रहो, आराम से लिखो, आराम से पढ़ो, आराम से सुनो। ସବୁ ତ ଠିକ୍ ହେ। ଏ କ୍ଲାସ୍ 5 କେ ଆଗା ପରେ ଜାନବୁ। ଖାଲି। ମୁଇଁ ନା ସବୁଦିନ ଭାବସିଁ ଯେ ନିକେ ସନ୍ଧ୍ୟାରେ ମୁଟା କରି କାଣ୍ଡେ ଖାଇଦେମି ଆଉ ରାତିରେ ନେଇ ଖାଏନ ବୋଲିକିରି। ବାକି କାଁ ହେସି ନା, ପୁରା ଆମର୍ ରାତି ଦେଖୁନ୍ ମିଷ୍ଟର ଆଇଲା ବେଲକେ ପୁରା 10:30 ଉପରେ ସବୁଦିନ, 11 ବଜେ ତକ୍। ବେଲେ ସେତେବେଲେ ତକ୍ ନା ଯେନ୍ ସନ୍ଧ୍ୟାରେ ଖାଇଥିବେ, ଧରୁନ୍ 6:30 କି 7 ବଜେ ଖାଇଥିବେ କି 7:30 ବଜେ ଖାଇଥିବେ କିନି, ଫେର୍ ରାତି ବୋଲଛନ୍ ହେତେ ବେଲକେ ଭୋକ୍ ଲାଗିଥିସି ନ। କେନ୍ତା ହେସି କହୁନ୍, କେନ୍ ମାନେ କରିପାରବେ, ଯେନ୍ ମାନେ କି 6:30, 7 ବଜେନୁ ଖାଇ ଦଉଛନ୍ ଆଉ ହେନ୍ତା 9:30, 10 ବଜେ ତକ୍ ଶୁଇ ପଲଉଛନ୍, ସେମାନଙ୍କୁ କିଛି ନି ଲାଗେ। ଦେଖୁନ୍, ଆମେ ଖାଇବାରଟା ହଉଛେ ପୁରା ମିଷ୍ଟର ଆସବେ, ଗୋଡ଼ ହାତ ଧୁଇବେ, ଖାଇବେ ବେଲେ ପୁରା 11:30 ହେସି। ତ 11:30 ହେସି, ଫିର୍ ସବୁ ଜିନିଷ୍ ପତର୍ ସକଲି ବେଟଲି କରି ରଖିକରି ଶୁଇଲା ବେଲକେ ବୋଲଛନ୍ ପୁରା 12, 12 ଉପରେ ପୁରା ସବୁଦିନ ହେସି। ବେଲେ ବୋଲଛନ୍ ଭୋକ୍ ନାଇଁ ଲାଗ୍ବା କହୁନ୍ ତ? ବେଲେ ଏନ୍ତା ହେସି, ମୁଇଁ ହେନ୍ତା ହିସାବେ ଖାଇ ଦେଇଥିସି ବୋଲଛନ୍, ଆଉ ଫେର୍ ରାତିରେ ମୁଠେ ମିଷ୍ଟର ବୋଲସନ୍ ଯେ ନାଇଁ, ଭୋକ୍ ଲାଗିଥିବା ନ, ଖାଇଦିଅ ବୋଲବେ। ବେଲେ କାଣା କରବେ କହୁନ୍? ବେଲେ ଫେର୍ ମୁଠେ ଅଧେ ଖାଇଦେସି। ତ ମୋର୍ ଇଚ୍ଛା ନି ଥାଏ ବାକି ନିକେ, ରାତି ନି ଖାଇଥି ବାଗିର୍ ଲାଗ୍ସି, ବାକି କାଁ କରବେ, ହେନ୍ତା ହେଉଛେ। ଜଲ୍ଦି ଖାଇକରି ଶୁଇ ପଡ଼ଲେ ଠିକ୍ ହେତା। ଏଇଟା ଦେଖେଇଥିନା ଯେ ରେ ମା, ତୋର ବାର୍ଥଡେ ମାନେ ଗିଫ୍ଟ ଅନପ୍ୟାକ୍ ଯେନ୍ ନେବୁ ଯେ, କେବେ ଗୁଟେ ନେବୁ।